ତ ସାଙ୍ଗମାନେ, ଆମେ ହେ ଜାଗାକେ ପହଞ୍ଚି ଯାଇଛୁ, ଠିକ୍ ଅଛେ। ଆମର ବ୍ୟାକଗ୍ରାଉଣ୍ଡ ତମେ ଦେଖି ପାରୁଥିବ, କିଛି ମୁଇଁ ପୁରା ପ୍ରପର ଦେଖାମି। ତାହେଲେ ଆଗେ ବି ଆଉ ଯେନ୍ତା ହାତ ଧରି କରି, ଇଟା ଆମର ହେଲା କାଣା କହୁଛନ୍ କି ଆମର ଲଭ୍ ଷ୍ଟୋରିର ମେନ୍, ହଁ, ଲଭ୍ ଷ୍ଟୋରିର ମେନ୍ ପାର୍କ। ପାର୍କ କେ, ଲେକିନ୍ ଏବେ ଦୁଇଟା ଛୁଆ ସାଙ୍ଗେ ଆଇଛୁ ଆମେ। ହଁ, ମାନେ ଆମ ବ୍ଲଗ୍ ଚାଲିଛି। କିଛି ପ୍ରୋବ୍ଲେମ୍ ଅଛି କି? ନା ତମକୁ ନଉନି? ହଁ, ତମକୁ ନଉନି ମୁଁ। ତ ସାଙ୍ଗମାନେ, ମୁଇଁ ଆସି ଯାଇଛେଁ। ସବୁବେଲେ ଯେନ ଗୁପଚୁପ୍ ଖାଉଥିଲି, ପ୍ରେଗନେନ୍ସି ଥି ବି ପୁରା ଟାଇମ୍ ଖାଉଥିଲି ଯେନ, ହେନକେ ପଲେଇ ଆସିଛେଁ। ମୋର ଫେଭରେଟ୍ ଷ୍ଟଲ୍। क्या भैया, बनाए हैं? पूरा मसाला रेडी? ତ ହେ ସାଙ୍ଗମାନେ, welcome back, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ, प्यार से बोलो राधे राधे। ତ ଫଟାଫଟ ଫାର୍ଷ୍ଟ ଟପିକ୍ ଥି କହିଦେସି। ଦେଖ, ମୁଇଁ ଏବେ ଆକ୍ଚୁଆଲି ବାହାରୁଥିଲି ହେ ମୋର୍ ସାଙ୍ଗମାନଙ୍କର ନିକି, ହେମାନେ ରାସନ ଯେନ୍ ଦେଇଥିଲେ, ହେଲା, ତ ହେମାନେ ଫେର୍ ଏବେ ଆଜିକା ସଣ୍ଡେ ହଉଛେ, ତ ସେମାନେ ବୋଧେ କିଛି ମଟନ୍ ଫଟନ୍ ନେଇ ନୁଆ କରି ଆଇଛନ୍। ମୁଇଁ ବହୁତ କହିଲି କି ମୋର୍ ଭାଇ ଘରେ ଟିକେ ବ୍ୟସ୍ତ ରହିମି, ମୁଇଁ ଯିମି ଟିକେ ଟାଇମ୍ ବାହାର କରି କରି, ଲେକିନ୍ ହେମାନେ ବିଲକୁଲ ବି ନି ମାନଲେ, ହେଲା, ଆଉ ଘରକେ ପଲେଇ ଆଇଛନ୍। ତ ଆଦେ ୟା, ତ ଆଦେ ଦେଖ, ମୁଇଁ ଭିଡ଼ିଓ ବନଉଛେ ଯେ ଭିଡ଼ିଓ ଥି ଆଇବାର ବି ନି, ଦୂରୁ ଦେଖି କରି ପାର। ଦୂରୁ ଦେଖି କରି ପାର ହେଇଗଲ, ଆଇବେ ଆଉ ଥରେ। ତ ମୁଇଁ ଭିଡ଼ିଓ ତାଙ୍କର ବନେଇ ନି ପାରେ ସାଙ୍ଗମାନେ, ଠିକ୍ ଅଛେ। ମାନେ ମାନିଗଲି ସାଙ୍ଗମାନେ, ଏତ୍କି ଲାଜ ଲାଗୁଛେ ହେମାନକେ ବ୍ଲଗ୍ ଥି ଆଇବାର ଲାଗି। ପୁରା ମୋର୍ ଗୁଟେ ସାଙ୍ଗ ତ କହୁଛେ, "ପ୍ଲିଜ୍, ପ୍ଲିଜ୍ ଭାଇ, ତୋ ଗୋଡ଼ ଧରୁଛି, ହାତ ଯୋଡୁଛି, ପ୍ଲିଜ୍, ପ୍ଲିଜ୍, ବ୍ଲଗ୍ ବନାନି, ବ୍ଲଗ୍ ବନାନି" କହିକି ପୁରା କାନ୍ଦି ପକଉଛେ। ଆଦେ ଦେଇ କରି ଗଲେ। ଏ ଭାଇ, ଇ ସିଢ଼ି ତ ଆମର। ତ ସାଙ୍ଗମାନେ, ମୋର ଏଇ ଚିଙ୍ଗଡ଼ିର ହେଲା ରେସିପି ମାନେ ସର୍ଟ ଭିଡ଼ିଓ ଥି ଆଇବା, ତ ଦେଖିକରି କମେଣ୍ଟ କରବ ଆଉ। ତ ଆଜ୍ ସଞ୍ଜ ତକ୍ ସର୍ଟ ଭିଡ଼ିଓ ଥି ଆମର ଚିଙ୍ଗଡ଼ି ବାଲା ଚିଙ୍ଗଡ଼ି ରେସିପି ଆଉଛେ, ଠିକ୍ ଅଛେ? ତ ସର୍ଟ ଭିଡ଼ିଓ ବି ଖାଲି ରେସିପି ମାନେ ଛାଡ଼ମି। ତ ସର୍ଟ ଭିଡ଼ିଓ ବି ଆମର ଦେଖିକରି ପ୍ଲିଜ୍ ହେଟା ବି ପ୍ୟାର ଦେଖାବ ହେନ୍ତା, ଆଉ ହେନ ବି କମେଣ୍ଟ ଦବ, ଆଉ କେନ୍ତା କାଣା ଭଲ୍ ଲାଗୁଛେ, କାଣା ଏକ୍ସଟ୍ରା ଆଉ ହେଇପାରବା, ହେଥି ବି କମେଣ୍ଟ ଦେଇକରି ତମର ଯେନ୍ତା ସଜେସନ୍ ଦେସ, ହେନ୍ତା ସଜେସନ୍ ଦବ, ଠିକ୍ ଅଛେ? କିଛି ସାଙ୍ଗମାନେ, ମୁଇଁ ଖାଲି ଏତ୍କି ତମକୁ ରିକ୍ୱେଷ୍ଟ କରୁଛେଁ, ଇ ବର୍ଷ ତମେ ଏତ୍କି ପ୍ୟାର ଦିଅ ଯେ ମୋର୍ ଆର ବର୍ଷ ମୋର୍ ଛୁଆର 1 ଇୟର ହେବା, ବର୍ଥଡେ। ହେତି ମୋର୍ ସବସ୍କ୍ରାଇବର ଆଉ ଆମର ଜାନ ପହଚାନ ଯେନ୍ତା ଏନ୍ତା ଧୁମ୍ ଧଡ଼ାକା ଗୋଟେ ପାର୍ଟି ଦେମୁ ଯେ ନିଜର ପଇସା ଥି ଭଲସେ କମ ସେ, ବିନା କିଛି ବିକି ବୁକା କରି, ହେଲା, ମାନେ ବିନା କିଛି ବିକି ବୁକା କରି ନିଜର ସାଲାରୀ ନୁ, ଏନ୍ତା ନାଇଁ କି ସାମାନ ବିକି କରି କଲୁ, ହେନ୍ତା ନାଇଁ। ନିଜର ପଇସା ଥି, ନିଜର ମେହନତର କମାନି କମେଇ କରି, ଯେନ୍ତା ଗୋଟେ ଦିଲ ନୁ ଖୁସି ଲାଗେ, ଯେତ୍କି ଛୋଟ ମୋଟ ପାର୍ଟି ହଉ, ଜାଣା ହଉ, ନିଜର ପଇସା ଥି, ମାନେ ଏବେ ଯେନ୍ତା ମୁଇଁ ଆମେ ଚାହୁଁଛେ ମୋର ସବସ୍କ୍ରାଇବର ମାନେ ବି ଆସୁନ୍। ବାସ୍, ବାସ୍। ଆଉ ଯଦି ତମେମାନେ ବି ଆଇବ ନା, ମୁଇଁ ଜେନୁଇନଲି କହୁଛେ ସାଙ୍ଗମାନେ, ମୁଇଁ ସିଓର, ମାନେ ତମେ ଯଦି ମୋ ନମ୍ବର ବି ନେବ, ମୁଇଁ ରିସିଭ୍ ବି କରମି, ସିଓର ତମ ସାଙ୍ଗେ ଭେଟ ବି ପଡ଼ମି। ଆଉ ମୋର୍ ନୁ ଯଦି ଯେତ୍କି ମେହମାନ ନବାଜି ହେବା, ଯଦି ସବୁ ବରକତ ହେଇଦେବା, ତ ମୁଇଁ ହେତ୍କି ମୋର୍ ଆଡ଼ୁ ସେତ୍କି ସିଓର 100% ଦେମି। ତ ସାଙ୍ଗମାନେ, ଆଜିକା ବହୁତ ହି ଜ୍ୟାଦା ଏକ୍ସାଇଟମେଣ୍ଟ ଅଛେ, କାଏଁ କି ନା ଆଜି ଆମେ ଆଉ ଗୁଟେ ଚିଜ୍ ଏକ୍ସପ୍ଲୋର କରମୁ, ତମର ସାଙ୍ଗେ ସେୟାର କରମୁ ହେ ଜାଗା। ହେଟା ହେଲା ଆମର ଲଭ୍ ଷ୍ଟୋରିର। କାଁ ଯେ ଆଗରୁ କହୁଛ ବୋ, ହେନ ଗଲା ପରେ କହେମା। ବାକି ଦେଖ, ଆମେ କିଛି ପ୍ରିପେୟାର ଏନ୍ତା ରେଡି ହେଇ ସାରିଲୁନ, ଦେଖ। ଦେଖ ମୋର୍ ଝି କେ। ମୋର୍ ଝି ମତେ ଦେ, ମୋର୍ ତ୍ରିଶୂଲ କେ ଲାଗୁଛେ, ନିନ୍ଦ ଥି କେନ୍ତା ଅଛି ଦେଖ, ପୁରା ନିନ୍ଦ ଥି। ଆଉ ମୋର୍ ପୁଅ ଇଆଡ଼େ ବେଟା। ଓ। ରେଡି। ଆଉ ଆଦେ ଦେଖ, ମୁଇଁ ବି ରେଡି ହେଇ ସାରିଛି, ପୁରା ବ୍ଲାକ୍ ବ୍ଲାକ୍। ମୋର୍ ପୁଅ ଆଉ ମୁଇଁ ପୁରା ମ୍ୟାଚିଂ ମ୍ୟାଚିଂ ପିନ୍ଧସୁ। ତମର ଝି ବି ବ୍ଲାକ୍ ପିନ୍ଧି, ମୁଇଁ ହିଁ ପିଙ୍କ ଥି ଅଛେ। ତ ଚାଲ ସାଙ୍ଗମାନେ, ହେ ଜାଗାକେ ଯାଇକରି ତମର ସାଙ୍ଗେ କଥାବାର୍ତ୍ତା ଲାଗୁଛି। ତ ସାଙ୍ଗମାନେ, ଆମେ ହେ ଜାଗାକେ ପହଞ୍ଚି ଯାଇଛୁ, ଠିକ୍ ଅଛେ। ଆମର ବ୍ୟାକଗ୍ରାଉଣ୍ଡ ତମେ ଦେଖି ପାରୁଥିବ, କିଛି ମୁଇଁ ପୁରା ପ୍ରପର ଦେଖାମି। ତ ଆଦେ ଇଟା ମୁଇଁ ତମକେ ଆଗୁ ଦେଖେଇ ଦଉଛେ, ମାନେ କହି ଦଉଛେ, ଏବେନୁ ଟିକେ ଷ୍ଟୋରି ବତେଇ ଦଉଛେ, ବାକି ଭିତରେ କଥା ଲାଗମା। ତ ଇଟା ହେଲା ନେହେରୁ ପାର୍କ, ଦେଖ। ପାର୍କ, ନେହେରୁ ପାର୍କ। ଜହ ଟିକେ ଭିଡ଼ ଅଛେ, ଲୋକ୍ ମାନେ ଲାଇନ୍ ଲାଗିଛନ୍, ଲେଡିଜ୍ ମାନେ। ତ ଲେଡିଜ୍ ମାନେ ଅଛନ୍ ବୋଲେ ମତେ ଲାଜ ଲାଗୁଛେ, ତ ତମେ ପ୍ଲିଜ୍ ଯିବ ଆଉ ଟିକେଟ କାଟିଦେବ। ହଁ, ଦେଖୁଛେ, ହାଏ ଗାଇସ୍, कैसे हो? ତ ହେମାନେ ଜାନଲେନ କି ଆମେ ବ୍ଲଗର ମାନେ ଆଇଯାଇଛୁ। ତ ଇମାନେ ଆସୁ ଆସୁ ଏବେ ଜଷ୍ଟ ପହଞ୍ଚୁ ପହଞ୍ଚୁ ମାନେ କହିଲେ କି ଆଉ ଲାଜ ଲାଗୁଛେ ଗୋ, ବ୍ଲଗ କେନ୍ତା ଲାଜ ଲାଗୁଛେ। लाज करने की क्या है? ମୁଇଁ ତ ଘରେ ହିଁ ବନଉଛେ। ଦେଖ, ଆମେ ବ୍ଲଗର ହୁଁ, ଆମକେ ସବୁ ଜାଗା ଗୋଟେ ସିଷ୍ଟମ ଫାੜ ଦେଙ୍ଗେ ବାଲା ସିନ୍ କରବାର ଅଛି। ତମେ କର। ତ ଚାଲ ସାଙ୍ଗମାନେ, ଟିକେଟ ବିକେଟ କାଟମା, ଭିତରେ ଏଣ୍ଟ୍ରି କରମା। ଏଣ୍ଟ୍ରି ହେଇଗଲା ଆମର। ଏଇଟା ହେଲା ନେହେରୁ ପାର୍କ ରାଉରକେଲାର। ଯେ ଜାନି ନାଇଁ, ବତେଇ ଦଉଛେଁ ବାହାର ଲୋକମାନେ, ଆଉ ବାକି ରାଉରକେଲା ଯେନ୍ ମାନେ ଲୋକ୍ ଥିବେ ସବୁ ତ ଜାନିଥିବେ ନେହେରୁ ପାର୍କ। ତ ଆମେ ଯେତ୍କି ବେଲେ ମାନେ ଆସୁଥିଲୁ, ହେ ଟାଇମ୍ ଥି ଫ୍ରି ଥିଲା ଫାଷ୍ଟ, ହେଲା, ତାରପରେ ହେଲା 2 ଟଙ୍କା। ଆଉ 2 ଟଙ୍କା ଟାଇମ୍ ଥି ବେଶୀ ଆଇଛୁ। ଆଉ ତାରପରେ ତ ଆମେ ନାଇଁ, ଷ୍ଟାର୍ଟିଂ ଫ୍ରି ଥି ଆଇଛୁ, ତାପରେ 2 ଟଙ୍କା ବେଲକେ ଆଇଛୁ, ତାପରେ ଏବେ ନଉଛେ 10 ଟଙ୍କା। ହଁ? 10 ଟଙ୍କା ନା? 10 ଟଙ୍କା ନେଲା କି? ଆଉ 30 ଟଙ୍କା ପରେ ଜଣକା 10 ଟଙ୍କା ନାଇଁ ହେଲା କେଁ? ଇମାନେ ମ୍ୟାଥମେଟିକ୍ସ ଟିକେ ତାଙ୍କର ୱିକ୍ ଅଛେ ନା ସାଙ୍ଗମାନେ, ତ ଇମାନଙ୍କର ନା ଟିକେ ଦିମାଗ ଆରେ ଥି। ମୁଁ ଭାବିଲି ଜଣକେ 30। ହଟ୍। ଭାବଲି ହେନ୍ତା। ଜଣକେ 30 ନା, ତିନିଟା ପରେ? ତିନିଟାକେ 30 ନା? ହଁ। ତ କେତେ ଟଙ୍କା? 30 କାଟିଛନ୍ ତ? ହଁ, ଇଏ ବା ମତେ କନଫ୍ୟୁଜନ କର। ତ ଦେଖ ସାଙ୍ଗମାନେ, ଆଦେ ମସ୍ତ ହଉଛେ ନା? ଏଇଟା କଲରଫୁଲ, ମାନେ ଏତ୍କି ଜନା ନାଇଁ ପଡବାର ନା ଗୋ। ଇଆଡ଼େ ବି ଦେଖ ଆଦେ। ଆଉ ମୋର୍ ପୁଅ ତ ଦୌଡ଼ିବାର ଥି ଲାଗିଛେ ଖାଲି। ଇଆଡ଼େ ଯିମା ନା, ଇଆଡ଼େ କାଣା ଗୋଟେ ବନି ଯାଇଛେ ନା? ହଁ, ଏଇଟା ଆଗରୁ ବି ବନିଥିଲା, ଲେକିନ୍ ହେତ୍କି ନାଇଁ ବନିଥି। ହେତ୍କି ବେଲେ ଇ ଯେନ୍ ରେଷ୍ଟୁରାଣ୍ଟ, ହଁ, ଇ ରେଷ୍ଟୁରାଣ୍ଟଟା ଏବେ ଆଗେ ଥିଲା, ଆଗେ ଆମ ଟାଇମ୍। ଠିକ୍। ଆଉ ଆମେ ଯେତେବେଳେ ଆଗେ ବିହା ହଉଛନ୍ତି ହାତ ଧରି କରି, ଏଇଟା ଆମର କାଣା କହୁଛନ୍ କି ଆମ ଲଭ୍ ଷ୍ଟୋରିର ମେନ୍, ହଁ, ଲଭ୍ ଷ୍ଟୋରିର ମେନ୍ ପାର୍କ। ପାର୍କ, ଲେକିନ୍ ଏବେ ଦୁଇଟା ଛୁଆ ସାଙ୍ଗେ ଆଇଛୁ ଆମେ। ତ ଇନୁ କାଣା କିଛି ନେମା ନା ଟିକେ ତ୍ରିଶୁ ବି ଯିବା। ହଁ, ଏବେ ହିଁ ନେଇକରି ଯିମା। ହଁ, ତ ଆଉ ତ ବନ୍ଦ ହେବା ତ ଆଉ କାଣା। ମୁଇଁ ତ ଆଇସ୍କ୍ରିମ୍ ଫାଷ୍ଟ ଖାଇମି। ଗୋଟେ ଗୋଟେ ତ ଖାଇମୁ। ଏଇଟା କେତେ ଦିଦି? ଏଇଟା? 60 ଟଙ୍କା। ଗୋଟେ ତ ଖାଇମି। ହଁ, ମାନେ ଆମ ବ୍ଲଗ୍ ଚାଲିଛି। କିଛି ପ୍ରୋବ୍ଲେମ୍ ଅଛି କି? ନା ତମକୁ ନଉନି? ହଁ, ତମକୁ ନଉନି ମୁଁ। ତ ସାଙ୍ଗମାନେ, ଆମେ କିଛି କିଛି ସାମାନ ନେଇକରି ଯାଉଛୁ। ଆଜିକାଲି ସବ୍ ଜାଗା ଥି, ମାନେ କ୍ୟାମେରା ସାମନା ଥି କାହାକେ ଆଇବାର୍ ନି, ସବକେ ଲାଜ ଲାଗ୍ସି। ଦେଖୁଛ ତ ଗୁଲ୍ଲୁ? ମାନେ, ଇ ବଗୋ, ମୋର୍ ଝି କାନ୍ଦଲା ନ। ମୋର୍ ଝି, ଓ, ହସୁଛେ। ଏମାନେ ପାର୍କ ଆଇମୁ, ଆଇସ୍କ୍ରିମ୍ ନାଇଁ ଖାଉ, ହେନ୍ତା ହେଇପାରବା? ଲେକିନ୍ ମାଇଣ୍ଡ ଟିକେ ଫ୍ରେଶ ଲାଗୁଛେ ନା, କାଶ ଆମେ ବାହାରକେ ବି ଏନ୍ତା ବୁଲି ଯାଇ ପାରତୁ, ଦୂର ଦୂର ଜାଗା। ପୁରୀ ଯିବାର ବୋଧେ ଚାହୁଁଛେ। ହଁ, ଏ ସୁନ୍ଦରୁ, ଇଆଡ଼େ, ଇଆଡ଼େ, ଓ, ବୋ ସୁନ୍ଦରୁ ଉପରେ, ଓ, ତମେ ସୁନ୍ଦରୁ ନାଇଁ ସେ ଭାଇ, ଦାନ୍ତ ଭଙ୍ଗରି। ତ ଏବେ ଘଣ୍ଟେ ଭିତରେ ସାଙ୍ଗମାନେ ବନ୍ଦ ହେଇଯିବା, ସଞ୍ଜ ଟାଇମ୍ ହେଲାନ। ତ ଇ ପାର୍କ ଆମେ ସବୁବେଲେ ଏନ୍ତା ଆଉଥିଲୁ। ଏନେ ଫାଷ୍ଟ ଆମେ ନେସୁ ଚିପ୍ସ, ଆଉ ତାରପରେ ଥଣ୍ଡା। ଆଉ ଏତ୍କି ପ୍ୟାର, ଏତ୍କି ପ୍ୟାର ଆମର ବରସିଲା ଯେ 2 ବରଷ ଭିତରେ, 3 ବରଷ ଭିତରେ ଆଦେ ଜଣେ ଟପକି ଗଲା। ଆଉ ଏବେ ଗୁଟେ ନାଇଁ, 2-3 ବରଷ ପରେ ଆମର ତ୍ରିଶୁ ଆଇଲା। ତ ମୋର୍ ପୁଅ କେତେ କ୍ୱେଶ୍ଚିନ୍ ପଚରୁଛେ ଦେଖ, ହଁ, କେତେ କ୍ୱେଶ୍ଚିନ୍, କାଣା ପଚରୁଛେ କୁହ? ତମର, ମୁଇଁ ବି ଦେଖମି ତ, ତମର ନିଶାନ ଥିବା ନା ପ୍ୟାଣ୍ଟର ନିଶାନ, ମାନେ ଆମେ ଯେନ୍ ବସିଥିମୁ ତ ତାର ପ୍ୟାଣ୍ଟର ଉପରେ ନିଶାନ ଥିବା। ଆଗୋ, ତ ଆଦେ ଇ ସବୁ ଗଛ ମାନେ ଦେଖୁଛନ୍ ସାଙ୍ଗମାନେ, ହେତ୍କି ବେଲେ ବି ଏନ୍ତା ଥିଲା। ଇନ ଯେନ୍ କୁନା ବି ଗୁଟେ ମିଲି ଯାଉଥିଲା, କାଏଁ ଏବେ ବି ଦେଖ ସବୁ ଲଭର ମାନେ ବସିଛନ୍, ଆମକେ ବି ଯେନ୍ କୁନା ମିଲି ଯାଉଥିଲା, ଆମେ ବି ବସିକରି। ଗାଲି ଦେବେ, ତାଙ୍କର ପ୍ରାଇଭେସି ତମେ ଖତମ କରୁଛ। ହଏ, ଆମେ ବି ଗୁଟେ ଟାଇମ୍ ଏନ୍ତା ଥିଲୁ ନା? ନାଇଁ ତ। ହେଁ? ବେକାର। ମୁହଁ ଦେଖାଅ ତ। ଆରେ ଏବେ ଜାଣୁଛ ତମେ ମାଇ। ଆମେ ହେ ଗଛେ ବସୁଥିଲୁ, ତମେ ନାଚି କରି ବି ଦେଖେଇଥିଲ, ୟାଦ ଅଛି କି ନାଇଁ? ହଁ, ହଁ। ଇନ ତ ମତେ ପ୍ରପୋଜ କରିଥିଲ ତମେ ନା? ହଁ? ତମେ ମତେ ଇମ୍ପ୍ରେସ କରିଥିଲ ଡ୍ୟାନ୍ସ କରି କରି, ହେଲା? ତାରପରେ ତମେ ପ୍ରପୋଜ କରିଥିଲ। ନାଇଁ, ମୁଁ କାଇଁ କରିନୁ? ହେଁ? ଆଉ ଦିନ ବସ। ତ ମୋର ୱାଇଫ ଦେଖ ସାଙ୍ଗମାନେ, ରେଡି ହେଇ ସାରିଲା ପରେ ମୋର ୱାଇଫ ସୁନ୍ଦର ଦେଖା ହେଇସନ୍, ବାକି ଘରେ ମାକଡ଼ି ଲେଖେ ଦେଖା ଯାଇସନ୍। କିଏ ରେଡି ହେସି ୟାର? ହେଇଟା ୟାର। ଜେନ୍ୟୁନ। ଲେକିନ୍ ମୁଇଁ ତ ଏନ୍ତା ହେ କି ସାଙ୍ଗମାନେ, ମୁଇଁ ଏତେ ହ୍ୟାଣ୍ଡସମ୍ ହେ ନା, ମୁଇଁ ଘରେ ବି ହ୍ୟାଣ୍ଡସମ୍, ବାହାରେ ବି ହ୍ୟାଣ୍ଡସମ୍। ଆ ବାହାରେ, ଓହୋ, ଏ ବଢ଼ିଆ ନଜାରା ଦେଖା ଯାଉଛେ, ଦେଖ ତ। ହେଁ? ଏଇଟା। ତ ହେ ଗଛ୍ କେ ରୁହ, ମୁଇଁ ଦେଖ ସାଙ୍ଗମାନେ ଜୁମ୍ ଇନ୍ କରୁଛେଁ। ତ ଇ ଗଛ୍ ପାଖେ ଥରେ ମୋର୍ ସାଙ୍ଗ ବି ଜଣେ ଆଇଥିଲା, ମୋର୍ ଯେନ୍ କଲେଜ ପଢୁଥିଲି, ହେ ଆଇଥିଲା ଆଉ ଏମାନେ ଆଇଥିଲେ। ତ ହେମାନେ ସବୁ କଥାବାର୍ତ୍ତା ଲାଗଲେ, ହେଲା, ହେ ଗଛ୍ ପାଖେ ଏମାନେ ସବୁ କଥାବାର୍ତ୍ତା ଲାଗଲେ କି ତମେ ପ୍ଲିଜ୍ ନା ମତେ ଡ୍ୟାନ୍ସ କରି କରି ଦେଖାଅ। ହେ ଲାଗି ହେ ଗାନା ବହୁତ ଫେଭରେଟ୍ ଗାନା ହେ। ଆଉ ଇନ ହିଁ ମୁଇଁ ତାକେ ହେ ଗାନା ବି ଡେଡିକେଟ୍ କରିଥିଲି, ବ୍ୟୁଟିଫୁଲ୍ ଲାଗେ ସାରା ଜହାଁ, ସୌଦେବାଜି, ମେରି କମ୍ ମୁଭିର ହେ। ତ ହେ ମୁଭିର ଗାନା ଥି ମୁଇଁ ଗାଇ ବି ଥିଲି, ନାଚି ବି ଥିଲି। ତ ସାଙ୍ଗମାନେ, ହେ ଗାନା ହେଇଥିଲା କି ମୋର୍ ଫେଭରେଟ୍ ଗାନା ହେ। ଆଉ ହେ ଗାନା ଯେବେ ବି ଶୁନସି, ମତେ ଆମର୍ ଦୁହିଁଙ୍କର ପ୍ୟାର ୟାଦ ଆଇସି। ଆଉ ଫିଲହାଲ ଏବେ ମୋର୍ ଦୁଇଟା ଛୁଆ ଲାଗି ହେ ଗାନା ବହୁତ ଶୁନସି, ସୌଦେବାଜି ଶୁନବ, ବହୁତ ରିଲେଟ୍ କରସି ମତେ ହେ ଗାନା, ବହୁତ ଭଲ୍ ଲାଗ୍ସି। ଆଉ ଇନ ହିଁ ମତେ ଏମାନେ ନଚେଇଥିଲେ, ତ ହେନ ଯେନ୍ ନଚାଲେ ଏମାନେ ଆଜ୍ ତକ୍ ଜିନ୍ଦଗି ଭର୍ ତକ୍ ନଚଉଛନ୍, ତାଙ୍କର ଇଶାରା ଥି ଏବେ ତକ୍ ନାଚୁଛେଁ। କାଣା କର୍ମା ଆଉ, କିସ୍ମତ ଜାଣା, ସବୁ ତ ସବୁ ପତି ମାନେ ନାଚସନ୍ ନିଜର ପତ୍ନୀର ଉଙ୍ଗଲିର ଇଶାରା ଥି, ତ ମଜବୁରି ନାଚବାର ପଡ଼ବା, ନାହେଲେ ଖାନା ନାଇଁ ମିଲସି। ଏ, ଆସ୍ ତ ଇଆଡ଼କେ ତ୍ରିଶୁ ଟିକେ, ମୋର୍ ପୁଅର ମୁହଁ ଦେଖବ ହେଲା ସାଙ୍ଗମାନେ। ଅଫ୍ କରିଦେବା। ହ୍ୟାଲୋ। ତ ସାଙ୍ଗମାନେ, ମୁଇଁ ଆଉ ଗୁଟେ ଚିଜ୍ କହି ଦଉଛେଁ। ଇନ କେସ୍ ଯଦି କମେଣ୍ଟ ସେକ୍ସନ ଅଫ୍ ହେଇଯିବା ତ ଜାନବ ଛୁଆ ମାନଙ୍କର ଲାଗି କମେଣ୍ଟ ସେକ୍ସନ ଅଫ୍ ହେଇଗଲା। ନାଇଁ, ଛୁଆ ମାନେ ବେଶୀ କଥା ଲାଗଲେ ହେସି ବୋଧେ, କାଁଜେ କି ଛୁଆ ମାନକେ ଦେଖାଲେ ତ ଏତ୍କି ନାଇଁ ଲାଗବାର। ସାଙ୍ଗମାନେ ଜାନବ କି ଇ ଗଛ, ଇ ଗଛ, ସେ ଗଛ, ଆମର ପ୍ୟାରର ଗଛ। ତ ସାଙ୍ଗମାନେ, ଆଦେ ଦେଖ, ଇମାନେ ଆଇଛନ୍ ଏନକେ। କାଣା ଝୁଲା ଝୁଲି ଝୁଲବ ଭେଲ୍, ଏଟା ଭଙ୍ଗା ଝୁଲା ଏ। ଦେଖ ଆଦେ। ଛୁଆ ମାନେ ବି, ଫ୍ୟାମିଲି ମାନେ ସବୁ ଆସିଛନ୍, ନିଜ ଛୁଆ ମାନକେ ଖେଲଉଛନ୍। ଆମେ ବି ଫ୍ୟାମିଲି ପାଖାପାଖି ତେ ଆଇଛୁ, କାଁଜେ କି ତୋତେ ତ କମାଣ୍ଡୋ ଟ୍ରେନିଂ ଦେମି, ଆ, କମାଣ୍ଡୋ ଟ୍ରେନିଂ। ଆମର ନା ଗୋ, ଆମର ପ୍ୟାରର କିଛି ବଞ୍ଚଲା ନାଇଁ ଯେ ଆମେ ବି କେନେ ସାଇଡ୍ ଥି ଯାଇକରି ବସମୁ, ଆମେ ଏବିକା ଇନକେ ଏବେ ଆମେ ଛୁଆ ଫ୍ୟାମିଲି ଟାଇମ୍ ସ୍ପେଣ୍ଡ କରମୁ। ୟେସ୍। ଏତ୍କି ଟାଇମ୍ ସ୍ପେଣ୍ଡ କଲୁ କହିକରି ଦୁଇଟା ଛୁଆ ହେଲେ ବୋ। ଚାଲ ବୋ। ହଁ, ହଁ। ତ ଆମେ ସାଙ୍ଗମାନେ ଏତେ ଏଇ ପାର୍କ ରୋମାନ୍ସ, ରୋମାନ୍ସ, ରୋମାନ୍ସ। ଫାଲତୁ କଥା ମାନେ କହୁଥିସ ତମେ। ମାନେ ଏବେ ବି ଲାଜ ଅଛି। ଦୁଇଟା ଛୁଆର ମା ହେଇସାରିଲା ପରେ। ଏଇଟା ବଢିଆ ହେଇଛି ନା ଖେଲବାରଟା? ନା, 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 ବହୁତ କମାଣ୍ଡୋ। ତ୍ରିଶୁ, ଲେକିନ ବେଟା କପଡ଼ା ଗନ୍ଦା ନି କରବୁ, ହଁ। ମୋର ପୁଅ ପୁରା ସାନି ଚିଟକି ହେଇଯାଏସି। ତ ମୋର ପୁଅ ମୋର ବହୁତ ତ ମୋର ପୁଅ ଅବିକା କମାଣ୍ଡୋ ବନବା। ହଁ, ମୋର ପୁଅ ବହୁତ ମୋର କପି କରସି ନା। ଚାଲ ଜଲଦି ଟ୍ରେନିଂ କର। ଏଇଟା ବଢିଆ ବନିଛେ ୟାର, ଆମେ ତ ଦେଖିନି ତ ଏଇଟା ମାନେ ବହୁତ ଏତ୍କି ବେଲେ କିଛି ଥାଇ ନାଇଁ ସାଙ୍ଗମାନେ। ଦେଖ ଇଆଡ଼େ ଟିକେ ବହୁତ କିଛି ବନି ବହୁତ ମୋର ପୁଅ କପି କରସି। ଦେଖମା ଆଜି ସାଙ୍ଗମାନେ, ମୋର ପୁଅ ମୋର ଲେଖେ ଷ୍ଟ୍ରଙ୍ଗ ହେଇଛେ କି ନାଇଁ। ହଁ। କମ୍ ଅନ୍ ତ୍ରିଶୁ। ପଡ଼ି ନାଇଁ ଯିବୁ ବାବା, ପଡ଼ି ନାଇଁ ଯିବୁ, ହଁ। ଆରାମ ସେ ଭଲସେ ଗ୍ରିପ୍। ଏଇ ହଁ, ଏନ୍ତା ଧରସନ୍, ବାସ୍। ହଡ଼ବଡ଼ାବାର ନାଇଁ ନା? ଆରାମ ସେ। ଆରାମ ସେ। କମ୍ ଅନ୍। ୟେସ୍, ୟେସ୍, ଜଲଦି କରି ପାରବ ବେଟା ତମେ। ଡରଲେ ତଲକେ ଆଇବ। ଜୁତା ଥି ପଡ଼ି ନାଇଁ ଯାଉ ତ? ଯା, ଯା, ଉପରକେ ଯା। ପୁରା ଭଲ ବନେଇଛନ୍, ଦେଖି, ଇଆଡ଼େ ବୁଲେଇ କରି, ବୁଲେଇ କରି ଆନ। ପୁରା ହିଆଡ଼େ ଚଢ଼ି କରି ପୁରା ସତେ କମାଣ୍ଡୋ ଟ୍ରେନିଂ ଲେଖେ, ପୁରା ଦେଖ ରସି ନୁ ତାପରେ ଉତରବା। ଇଆଡ଼େ ଦେଖ ରସି ଏନ୍ତା ଅଛି ସାଙ୍ଗମାନେ। ହଁ, ଇଆ ଟ୍ରେନିଂ ନାଇଁ, ମିଲିଟାରୀ ଟ୍ରେନିଂ। ହଁ। ପୁରା ହେନ୍ତା କରି। ହେନ୍ତା, ଇଆଡ଼େ ଦେଖ କେତେ ସୁନ୍ଦର ସବୁ ଏକ୍ସରସାଇଜ କରବାରଟା ମାନେ ବି ଅଛି। ନାଇଁ କେଁ, ବଢିଆ ଅଛି। ହଁ। ପଡ଼ିଗଲୁ ବେଟା? ନାଇଁ, ଡର ଲାଗଲା। ଡର ଲାଗଲା? ଡର ଲାଗଲା। ଡରୁ। ମୋର ପୁଅ ଆଜି ଦୁଇଟା ଡରୁ ଡରିଆନ୍। ଝି ତ ଉଠବାର ନା ନାଇଁ ନେବାର, ଛାଡ଼ି ଦିଅ ତାର। ବହୁତ ଗରମ ଲାଗୁଛି ନା, ବହୁତ ଗରମ ଲାଗୁଛି। ଚାଲ ଗୋ, କେନ ଗୁପଚୁପ ଖାଇମି ମୁଇଁ। ଚାଲ। ମତେ ଭୋକ ଲାଗଲା ନା। ଚାଲ। ମଚ୍ଛର ଚାବୁଛେ ସାଙ୍ଗମାନେ, ଇନ ଇମାନକେ ମୁଇଁ କହୁଥିଲି ଶୀଘ୍ର ଜଲଦି ଗଲେ କାଣା କି ଅନ୍ଧାର ନାଇଁ ହୁଏ, ଟିକେ ଖେଲମା, ଦେଖଲା ତ। ଲେକିନ ଫିର ବି ଚଲବା ଭଲ ଲାଗଲା, ଗୁଟେ ଆଇ କରି ୟାଦ ମେମୋରି ଗୁଟେ। କାଁ ଝି କେ ଉଠାଅ ନା ପ୍ଲିଜ ମାମା। ଆମେ ବି ଟିକେ ମାଇଣ୍ଡ ଫ୍ରେଶ କରବାର ଲାଗି ଆସିଥିଲୁ ଆମର ଏଇଟା ପ୍ୟାରର ପାର୍କ କହବାକେ ଗଲେ, କାଏଁଯେ ଇନ ଆମେ ବହୁତ ଟାଇମ୍ ସ୍ପେଣ୍ଡ କରୁଛୁ ସାଙ୍ଗେ, ଯେନ୍ତା କି କଲେଜ ବଙ୍କ କରିକିନା, ଟ୍ୟୁସନ୍ ବଙ୍କ କରିକିନା। ଭଲ୍ କଥା ନାଇଁ ସେ ସାଙ୍ଗମାନେ, ଯେ ବି ଦେଖୁଛନ୍ ହେନ୍ତା ନାଇଁ କରବ, ବାକି ଆମେ ତ କରି ସାରିଛୁ, ଆଉ କାଣା କରବ, କରିକିନା ଦେଖ ଦୁଇଟା ଛୁଆ ବି ହେଇଯାଇଛେ ଆମର ଏବିକା। ତ ସାଙ୍ଗମାନେ, ମୁଇଁ ଆସି ଯାଇଛେଁ ସବୁବେଲେ ଯେନ ଗୁପଚୁପ୍ ଖାଉଥିଲି, ପ୍ରେଗନେନ୍ସି ଥି ବି ପୁରା ଟାଇମ୍ ଖାଉଥିଲି ଯେନ, ହେନକେ ପଲେଇ ଆସିଛେଁ, ମୋର ଫେଭରେଟ୍ ଷ୍ଟଲ୍। क्या भैया बनाए हैं? पूरा मसाला रेडी? ଚା ଦେ। ଜଣେ ଛୁଆକେ ଧରବାର ତାଙ୍କୁ କାମ ଦେଇ ଦେଇଛେ ମୁଇଁ। ଉଠଲା ନା, ନା? ଦେଖା। ତ ଆର୍ ମୋର୍ ଝି ବି ଫାଇନାଲି ଉଠିଗଲା। ମୁଇଁ ତ ଖାଇ ନାଇଁ ପାରେ ସାଙ୍ଗମାନେ, କାଏଁ ମୁଇଁ ଜିମ୍ ଯାଇସି ତ ମୁଇଁ ଗୁପଚୁପ ନାଇଁ ଖାଇସି। ବାକି ମୁଇଁ ଆଗେ ବହୁତ ଖାଉଥିଲି, ଏମାନଙ୍କ ସାଥ ଦଉଥିଲି, ଆମେ ତ କମ୍ପିଟିସନ। ନାଇଁ, ତମେ ଗୁପଚୁପ ଏତେ ଖାଉ ନାଇଁ। ଆମେ ଆଗେ ଝାଲ ଝାଲ ଖାଉଥିଲୁ, କମ୍ପିଟିସନ କରୁଥିଲୁ ଯେ। ମାମା। ତୁମର ଆଇସ୍କ୍ରିମ ଲାଗି, ରୁହ, ରୁହ। ଟିକେ ବାହାରେ ଟିକେ ରୋମାନ୍ସ ହେଇଯିବାର କଥା। ତ ସାଙ୍ଗମାନେ, ଇ ଝି ପେଟେ ଥିଲା ଯେତେବେଲେ ମୁଇଁ 30, 40, 50 ଟଙ୍କାରେ ଖାଉଥିଲି। ଦେଖ ମା, ଆଜିକା କେତେ ଖାଇବ? ବେଶୀ ନାଇଁ ଖାଇପାରେ, ବେଶୀ ନାଇଁ, ଇଚ୍ଛା ନାଇଁ, ମାନେ ଇଚ୍ଛା ନାଇଁ, ଇଚ୍ଛା ଅଛି ଲେକିନ୍ ପେଟ୍ ଭରି ଯାଏସି ତ ଯେ ଯେ ଇନୁ ବି ଦେଖୁଛ, ଏଇ ପବ୍ଲିକ ଭିତରେ ଅଛ, ଆମର ଚ୍ୟାନେଲ ଯଦି ଦେଖୁଥିବ, ପ୍ଲିଜ ସବସ୍କ୍ରାଇବ ଜରୁର କରବ। ଗୁପଚୁପର ନା କାଣା ହେସି, ଇବା ଚାଟ ବି ରଖୁଛନ୍ ଆଜକଲ। चाट कब से रख रहे हैं भैया? पहले तो नहीं रख रहे थे। 2 साल होने वाला है। 2 साल? जब ये पेट में थे, मैं आ रही थी तो तब तो नहीं था। हाँ, गर्मी के लिए बंद कर दिया। बंद कर दिए थे ना। ଚଲ, ମୁଇଁ ଖାଇସି, ଆଉ ସବର ନାଇଁ ହେବାର, ସବର ନାଇଁ। 1 minute later. ତ ସାଙ୍ଗମାନେ, ଘରକେ ଆମେ ଆଇ ସାରିଲୁନ, ଠିକ୍ ଅଛେ। ଆଉ ବହୁତ ଭଲ୍ ଲାଗଲା ଆଜିକା, ଆଜି ଟିକେ ମାଇଣ୍ଡ ଫ୍ରେଶ୍ ଲାଗଲା। ବହୁତ ଦିନ ପରେ ପୁରା ପରିବାର ଆମେ ଗଲୁ, ଟିକେ ବୁଲି ବୁଲା କରି ଆଇଲୁ ସବୁ। ଆଉ କପଡ଼ା ଫପଡ଼ା ବାହାରେ ଶୁଖା ହେଇଥିଲା, ସେ କପଡ଼ା ଫପଡ଼ା ଏଇଟା ମାନେ ନେଇକରି ଆଇଲେ। ନିନିର। ନିନିର। ତ ଛୋଟ ନିନି। ବ୍ଲଗ୍ କେ ଏଣ୍ଡ କରବାର ଆଗରୁ, ହେଲା, ମୁଇଁ କିଛି ଦୁଇ ତିନିଟା ଲୋକ୍ ମାନକେ, ସ୍ପେସିଫିକ୍ ଲୋକ୍ ମାନକେ କିଛି କମେଣ୍ଟର ରିପ୍ଲାଏ ଦେବାର ଚାହୁଁଛେ। ରିପ୍ଲାଏ ନାଇଁ ଦେବାର କଥା, ଲେକିନ୍ ଦେଇ ଦଉଛେ। ଇ ଯେନ୍ ଗୁଟେ ଦୁଇଟା ଲୋକ୍ ଲେଖୁଛନ୍ କି ଆଉ ତମର ଏସି ଅଛେ, ଫ୍ରିଜ୍ ଅଛେ, ଇଏ ଅଛେ, ସେ ଅଛେ, ହେଇ ଲୋକ୍ ମାନକେ ମୁଇଁ ଫାର୍ଷ୍ଟ ରିପ୍ଲାଏ ଦଉଛେ ଯେ କି ମାନେ ଜିମ୍ ଯାଉଛ, କେନ୍ତା କହୁଛ କି ମାନେ ଚଲବାର୍ ଥି ମୁସ୍କିଲ୍ ହଉଛେ, ଇଏ ହଉଛେ, ସେ ହଉଛେ। ଭାଇ, ତମେ ତ ସବୁ ଭାଇ କି ଭୁଅନେ ମୁଇଁ ତ ଜାନିନି, ହେଲା। ସବୁ ବ୍ଲଗ୍ ହେମାନେ ନା ଷ୍ଟାର୍ଟିଂରୁ ସବୁ ବ୍ଲଗ୍ ଦେଖିଛନ୍। ମୁଇଁ ତମକେ ବତେଇ ଦଉଛେ, ଯେ ଯେ ହେଟ୍ କମେଣ୍ଟ ଦଉଛ, ତମେ ମୋର୍ କେନ୍ ବ୍ଲଗ୍ ଥି କାଣା କାଣା କମେଣ୍ଟ ଦେସ ନା, ମତେ ୟୁଟ୍ୟୁବ୍ ଥି ସବୁ, ୟୁଟ୍ୟୁବ୍ ନା ଗୁଟେ ଚିଜ୍ ଏ, ତମକେ ଜନା ନାଇଁ, ତମକେ ଲାଗୁଥିବ କି ହଁ, ଆମର ତ ନାଁ ନାଇଁ, ନାଁ ନେଇନ, ଗାଁ ନେଇନ, ଫଟୋ ନେଇନ। ଫାର୍ଷ୍ଟ ତ ନିଜର ଆଇଡେଣ୍ଟିଟି ଦେବାର ଲାଗି ତମକେ ଲାଜ ଲାଗୁଛେ, ନିଜର ଫଟୋ, ନିଜର ନାଁ, ନିଜର ଇଏ, ନାଁ ବି ଉଟପଟାଙ୍ଗ ଲେଖୁଛ, ହେଲା। ତାରପରେ ଲୋକମାନକେ ତମେ ଫାର୍ଷ୍ଟ ଉଙ୍ଗଲି ଉଠଉଛ, ହେଲା। ଦେଖୁଛ, ଲୋକ୍ ଯଦି ଜେନୁଇନଲି କିଏ ସପୋର୍ଟ କରୁଛନ୍ ବେଲେ ମୁଇଁ ତ ହେଟ୍ ହିଁ ଦେସି, ମୁଇଁ ହେଟ୍ ହିଁ ଦେମି। ତମର ଯେତ୍କି ହେଟ୍ କମେଣ୍ଟ ମାନେ ନା, ୟୁଟ୍ୟୁବ୍ ମତେ ତମର ନାଁ ଯେତ୍କି ଯେନ୍ କ୍ଲିକ୍ ମାରଲେ, ଯେନ୍ ନାଁ ମାନେ ଲେଖିଛ ପଢ଼ି ବି ନାଇଁ ହେବାର୍, ନାଁ ଥି କ୍ଲିକ୍ ମାରଲେ ନା ପୁରା ଦେଖାସି ତମେ କାଣା କାଣା, କେବେ କେବେ କାଣା କାଣା କମେଣ୍ଟ ଦେଇଛ। ତ ମୁଇଁ ନା ସବୁ ନୋଟିସ୍ କରିଛି, ତମେ କିଏ କିଏ ଯେନ୍ ହେଟ୍ ଦଉଛ କମେଣ୍ଟ, ସେ ତିନି ଚାରଟା ବୁଲି କିନ୍ଦ୍ରି କରି ତିନି ଚାରଟା। ତମକେ ଆମର ବ୍ଲଗ୍ ମାନେ କେବେ ଷ୍ଟାର୍ଟିଂ ନୁ ହିଁ ତମକେ ହେଟ୍ କମେଣ୍ଟ ଦେବା ଯେ, ତମକେ ଷ୍ଟାର୍ଟିଂ ନୁ ଆମର ବ୍ଲଗ୍ ପସନ୍ଦ ନାଇଁ ଆଇବା, ତ ଚୋର ଲେଖେ ଦେଖୁଛ କାଏଁ, ସବୁବେଳେ ହେଟ୍ କମେଣ୍ଟ ଦଉଛ କାଏଁ ଯେ? ମାନେ ତମକେ ରହି ବି ନାଇଁ ପାରବା, ସହି ବି ନାଇଁ ପାରବା। ଆମର ବ୍ଲଗ୍ ଦେଖବାର ବି ଅଛେ, ଲେକିନ୍ ହେଟ୍ କମେଣ୍ଟ ଆମେ ଦେମୁ। ତମେ କାଣା ଭାବୁଛ, ତମେ ହାଇଲାଇଟ୍ ହେଇଯିବାର ଚାହୁଁଛ? ମୁଇଁ କାଣା ଏତେ ବଡ଼ ବ୍ଲଗର ଯେ ମୁଇଁ ତମକେ ରିପ୍ଲାଏ ଦେବି, ତମେ ହାଇଲାଇଟ୍ ହେଇଯିବ? ତ ଠିକ୍ ଅଛେ ଭାଇ, ନିଅ, ତମେ ଯଦି ତମକୁ ଦରକାର ଥିଲା ହାଇଲାଇଟ୍ ହେବାର ଲାଗି, ତ ନାଁ ତ ମୁଇଁ କହି ନି ପାରେ, ହେଲା। ଆରେ ନାଁର ତ ଗାଁ। ନା, ହଁ। କେନ୍ KTM, କେନ୍, କେ ଜାନେ ପିଲା ନା ଟୁକେଲ ନା କାଏଁ ନା, ଛାଡ଼, ସେ ମାନଙ୍କର ନାଁ ନେବାର ନାଇଁନ। ତାପରେ କିଛି କିଛି ବୁହେନ୍ ମାନେ କମେଣ୍ଟ ଦଉଛନ୍, ବୁହେନ୍ କି ଆଣ୍ଟି ଜାଣା ବି ତ କି ଏନ୍ତା ସେନ୍ତା ସବୁ ଚିଜ୍ ଗାଲି, ମାନେ କିଛି ସବୁ ହେଟ୍ କମେଣ୍ଟ ଦଉଛନ୍, ଲାଷ୍ଟ ଲେଖି ଦଉଛନ୍ କି ଗଡ୍ ବ୍ଲେସ୍ you. ନାଇଁ ବାବା, ତମେ ତମର ସବୁ କମେଣ୍ଟ ମାନେ ନା ମତେ ୟୁଟ୍ୟୁବ୍ ଥି ଦେଖେଇ ଦେଇଛ, ତମେ କାଣା କାଣା, କେବେ କେବେ, କେନ୍ତା କେନ୍ତା କମେଣ୍ଟ ଦେଇଛ, ତମର ସବୁ ହିଁ ହେଟ୍ କମେଣ୍ଟ ଏ। ଆଉ ତମେ ପ୍ଲିଜ୍ ଏଇ ସବୁ ଚାଲବାଜି ମୋର୍ ସାଙ୍ଗେ ନାଇଁ କର। ଆଉ ଯେନ୍ ମାନେ କହୁଛ AC ଅଛେ, ଫ୍ରିଜ୍ ଅଛେ, ଭାଇ ମୁଇଁ କେନ୍ ଗରିବ୍ ପିଲା ତ ନାଇଁ ସେ। ଫାର୍ଷ୍ଟ କଥା, ମୋର୍ ବ୍ୟାକଗ୍ରାଉଣ୍ଡ ବହୁତ ଷ୍ଟ୍ରଙ୍ଗ ହେ। ମୁଇଁ କହିଛେ ମୋର୍ ବାପା ପୁଲିସ୍ ହନ୍, ମୋର୍ ଭାଇ ଗୁଟେ ସଫ୍ଟୱେର୍ ଇଞ୍ଜିନିୟର ହେ, ମୋର୍ ବ୍ୟାକଗ୍ରାଉଣ୍ଡ ବହୁତ ଷ୍ଟ୍ରଙ୍ଗ ହେ। ବାକି ମୁଇଁ ମୋର୍ ନିଜର୍ ଦମ୍ ଥି କିଛି କରବାର୍ ଚାହୁଁଛେ, ତ ମୁଇଁ ଏଟା କରି କରି ବି ରହିମି। ତମେ ବ୍ଲଗ୍ ଥି ଏନ୍ତା ହେଟ୍ ଯେନ୍ ଦଉଛ, ତମେ ବ୍ଲଗ୍ ଥି ବନି କରି ରୁହ, ହେଲା। ତମେ ତ ଦେଖବାକେ ଭଲ୍ ଲାଗୁଛେ, ତେବେ ତ ତମେ ମୋର୍ ସବୁ ବ୍ଲଗ୍ ଥି ଆଇ ଯାଉଛ ନା ଟପକି କରି। ଏବେ ସିଚୁଏସନ ଆମର ଖରାପ ଅଛେ ତ ଆମେ ସପୋର୍ଟ ଆମର ସିଚୁଏସନ ଖରାପ ଅଛେ ଭାଇ। ଆଉ ଲୋକ ବି ଯେନ୍ କମେଣ୍ଟ କରୁଛନ୍ ନା, ସେମାନେ କେତେ ବଢିଆ ଲେଖୁଛନ୍। ସେମାନେ ଜାନୁଛନ୍, ଫାର୍ଷ୍ଟ ନୁ ଯେତେବେଳେ ଦେଖିଲେ, ଜାନଲେ ସବୁ, ତ ଏବେ ଜାନି କରି ବି ସବୁ ଲେଖୁଛନ୍ କି ହଁ, ତମର ସବୁ ଛାଡ଼ ଭାଇ, ବହୁତ ଲମ୍ବା ହେଇଯିବା। ତମେ ଖୁସ୍ ରୁହ, ଖୁସ୍ ରୁହ, ହେଟ୍ ଦଉଥାଅ ସେନ୍ତା ଭଲ୍ ହେ। ତମର ହେଟ୍ କମେଣ୍ଟ, ନାଇଁ, ନାଇଁ, ଲମ୍ବା ହେଇଯିବା, ନାଇଁ ହେଇଯିବ, ଏତ୍କି କଥା ନାଇଁ ବୋଲ, ଲମ୍ବା ହେଇଯିବା। ତ ତମେ ଏନ୍ତା ହେଟ୍ ଦଉଥ, ହେଲା, ତମେ ହେଟ୍ ଦଉଥିଲେ ମେ ବି 1 ମିଲିୟନ କେବେ ନା କେବେ ମୋର୍ ସବସ୍କ୍ରାଇବର ହେଇଯିବ, ମେ ବି ତମେ ବହୁତ ବଡ଼ ଲୋକ୍ ଥିବ, ତମର କମେଣ୍ଟ ହିଁ ବହୁତ ମୂଲ୍ୟବାନ ଥିବା, ତ ଏନ୍ତା ମୂଲ୍ୟବାନ କମେଣ୍ଟ ମାନେ ଦଉଥ। ବାକି ସାଙ୍ଗମାନେ ଯେନ୍ ମାନେ ମୋର୍ ଜେନୁଇନ୍ ସପୋର୍ଟର, ଦିଲ୍ ସେ ଲଭ୍ you, thank you. ଏନ୍ତା ସପୋର୍ଟ କରୁଥାଅ ମତେ, ଆମକେ ଲାଇଫ୍ ଟାଇମ୍ ସପୋର୍ଟ କରୁଥାଅ, ଏନ୍ତା ଆମର ସପୋର୍ଟ ଦଉଥାଅ, ତେବେ ଇମାନଙ୍କର ଆହୁରି ବ୍ୟାଣ୍ଡ ବାଜବା ଯେନ୍ ମାନେ ହେଟ୍ ଦଉଛନ୍। ତ ଏନ୍ତା ସପୋର୍ଟ ଦଉଥାଅ, ଏନ୍ତା କମେଣ୍ଟ କରୁଥାଅ। ମୁଇଁ ତମର ହର୍ ଯେତ୍କି ଯେବେ ବି ଚାହେ କାଲକେ ବଡ଼ ୟୁଟ୍ୟୁବର ବି ବନିଯିମି ନା, ମୁଇଁ ତମର ରିପ୍ଲାଏ ଦେମି ହିଁ ଦେମି। ତମର ବି ଦେଖାସି କି ତମେ କାଣା କାଣା। ଆଉ ମତେ ବହୁତ ଭଲ୍ ଲାଗ୍ସି କି ତମର ସାଙ୍ଗେ ଏନ୍ତା କଥାବାର୍ତ୍ତା ଲାଗବାର୍ ଲାଗି। ତ ଚାଲ ସାଙ୍ଗମାନେ, ବିଦାୟ ନଉଛେ, ଫେର୍ ଭେଟ୍ ହେମା ଆର୍ ଗୁଟେ ବ୍ଲଗ୍ ଥି। ଜୟ ଜଗନ୍ନାଥ, ଜୟ ମା ସମଲେଇ, प्यार से बोलो राधे राधे, ଆଉ ଜୁହାର।